ଯାଇତେ। ହଁ। ଯାହା ବି ହଉ। ଏନ୍ତା କେକନି କରବ ଯେ ହେବା କାଁ ଗୋ? ଭାଇ, ଜଣେ ଧରିକିରି ଠିଆ ହେଇଥ ତ, ମୁଇଁ ସାର୍ସି, ପଲାଲେ ଫୋନ କରବ। ବେଲେ ଆଜ୍ଞା, ମୁଇଁ ଆପଣଙ୍କୁ ଚିହ୍ନି ନାଇଁ ପାରିଲି ଯେ। ଚିହ୍ନି ନାଇଁ ପାରିଲୁ? ହଁ। ଆରେ ୟାର, ଏତେ ଫେମସ ପିଲାକେ ତୁଇ ନାଇଁ ଚିହ୍ନୁ, ମୁଇଁ ଚାକର କାମ କରବାର୍ ଲାଗି ଆଇଛେଁ ଗୋ। ଆଚ୍ଛା, ଆଚ୍ଛା, ଚାକର କାମ କରବା। ହଁ। ହଁ ଗୋ, ଶୁନ ତ ଗୋ। ହଁ, ହଁ। ହେଟାକେ 8 ବଜେ ଟାଇମ ଦେଇଥିଲୁ, ଆର୍ 9 ବଜେ। ହଁ, ପରେ ମତେ କେନ୍ତା। ଆରେ ରହ, ରହ, ମତେ ହେ କଥା ନାଇଁ। ହେଟା କିଏ ଆଜ୍ଞା? ଇଟା? ହଁ। ଇଟା ହଉଛେ ମୋର୍, ତାକର କନିଆ। ମୋର୍ ଘରର ଏକ୍ସ ଚାକରାନୀ। ଏନ୍ତା ଅଦରବା ଥପା ଲହ ଲେଖାଟା ରଖିଛ? ରଖିଛେ, ନାଇଁ ମିଲଲା ବେଲେ କାଁ ତମକୁ ଦେଖିକରି ମୋର୍ ମୁହଁ ଥି ଗୁଟେ ଶାୟରୀଟେ ୟାଦ ପଲେଇ ଆସଲା। ଏ ମା, ମୋର୍ ମୁହେଁ ଶାୟରୀ ମାରବ? ହଁ। ମାର ତ ମାର, ଘେ ଦେଖମି। ମୁହୁଁଟା ତୁମର ଗୁଲାପ ଫୁଲ ଲେଖା ଦିଶୁଛେ। ବାଃ ବାଃ, ବାଃ ବାଃ, ଗାଡ଼ସୁଆ, ବାଃ ବାଃ। ଗାଡ଼ସୁଆ କାଣା ମୋର୍ ଟାଇଟିଲ କାଁ? ହେଟା ହେତି ଜୁରଲି। ମୁହୁଁଟା ତୁମର ଗୁଲାପ ଫୁଲ ଲେଖା ଦିଶୁଛେ। ହଁ। ଟିକେ ଦୁରିଆ ନୁ କଥା ଲାଗ, ମୁହୁଁଟା ଭାଙ୍ଗ ଭାଙ୍ଗ ଗନ୍ଧୁଛେ। ଏ ଗାଡ଼ସୁଆ ଦେଖ ତ। ପାଇଲୁ? ହେଁ? ବହୁତ ଇଜ୍ଜତ ପାଇଲା ଲେଖା ଲାଗିଥିବା ତାକେ। ମା କଚମ ୟାର, ଏନ୍ତାଟା କାଏଁ ରେ? ଆଚ୍ଛା ଭାଇ, ଶୁଣ ତ। ହଁ। ମୁଇଁ ଯେତେବେଳେ ପେପର ଥି ଆଡଭର୍ଟାଇଜ ଦେଇଥିଲି, ହଁ, ହଁ। ତମେ ସେଟା ଦେଖିକି ଆଇଛ ତ? ହଁ, ଦେଖିଛେଁ ଆଜ୍ଞା। ତ ମୁଇଁ ପୁରା କ୍ଲିୟର ଲେଖିଥିଲି, ହଁ, ଯେ ମୋର୍ ନିକେ ଯେ ବି ଆଇବ ଚାକର କାମ କରବାର ଲାଗି, ହଁ। ସକାଳ 8 ବଜେ ପହଞ୍ଚିବ। ହଁ। ଦିନର 10 ବାଜିଲାନ। ଆଜ୍ଞା, କଥା କାଣା କାଁ, ମୁଇଁ ଆସଲା ବେଲେ ନାଇଁ କାଁ? ହଁ। ଇ ରୁପରାର ନ ନାଇଁ କାଁ, 8-10ଟା ପିଲା ଛେକଲେ ଆର୍ ଦୁରକୁଟା ଛାନୁ ଧୁଇଲେ ତ ମତେ। ବୋଲେ ଟିକେ ଲେଟ୍ ହେଇଗଲା। ମୁଇଁ ହେଲେ କାଣା ଡରମା ଘରର ଛୁଆ କେଁ? ହଁ। ମୁଇଁ ବି କହିଦେଲି, ଆରେ ଦମ ଅଛେ ବେଲେ ଜଣେ ଜଣେ କରି ଆସ ବୋଇଲି। ତାରପରେ? ତାରପରେ ଜଣେ ଜଣେ କରି ଆସଲେ ଆର୍ ଫିର ପିଟଲେ। ହଁ। ଫୁରସତ ଥି ମାର ଖାଇଲି, ଆଇଲି ଆରାମ ସେ। ହଁ। ବୋଲେ ଟିକେ 2 ଘଣ୍ଟା ଲେଟ୍ ହେଇଗଲା ଆଜ୍ଞା। ଆଚ୍ଛା। ହଁ। ବୋଲେ ଚାକର କାମ କରବାର୍ ଲାଗି ଆଇଛୁ ନାଇଁ? ଆଜ୍ଞା, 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 ହଁ। ଆଚ୍ଛା। ହଁ। ତୋର ଏକ୍ସପିରିଏନ୍ସ କାଣା ଅଛି? ଆଗରୁ କାର ଘରେ କାମ କରୁଥିଲୁ? ଆଗରୁ ସଲମାନ ଖାନ ଘରନ କାମ କରୁଥିଲି ଆଜ୍ଞା। ସଲମାନ ଖାନ ଘରନ କାମ କରୁଥିଲୁ? ହଁ। ଏଡ଼େ ବଡ଼ ହିରୋ ଘରେ? ହଁ। ମତେ କାଣା ଖୁଚୁରା ଲୋକ ଭାବୁଛ କାଁ? I am fully branded, ଗୁଡ଼ୁ ମୁଡ଼ ତ। ହଁ। ହଁ। ଆଚ୍ଛା, କାଁ ଛାଡ଼ଲୁ? ସେ ମତେ ହିରୋ ନାଇଁ ବନା ବୋଇଲେ ବେଲେ ଛାଡ଼ିଦେଲି। ଏତେ ହିରୋ ବନି ଯାଇଥିଲୁ କି ଚାକର କାମ କରି ଯାଇଥିଲୁ? ଚାକର କାମ କରି କରି ହିରୋ ବନମି ବୋଲୁଥିଲି। ଆଚ୍ଛା, ଠିକ ଅଛି। ହଁ। ତାରପରେ କାର ଘରେ କାମ କରୁଛୁ? ତାରପରେ ମୁଇଁ କଟ୍ରିନା ଘରନ କାମ କଲି। କାଏଁ ସେ ଖେକେଲି ଲେଖା ଗୁବଉଛୁ? ଏ। ଛୁଆ ମାନେ ଡରବେ, ଏନ୍ତା ନାଇଁ ହସ୍। ରେ ଗାଡ଼ସା, ତୋର ମୁହଁ ଦେଖ ଆର୍ କଟ୍ରିନା କୈଫ ବୋଲଛୁ କିରା? ଆଉ ତୋର ମୁହଁ ଦେଖ, ସିଙ୍ଗଡ଼ା ଥି ଚନା ଜଲ ଝିଟି ଦେଲା ଲେଖା ଦିଶୁଛୁ। ତାରପର ବିରି ବରା ରହିଖିଆ। ଏନ୍ତା ମୁହଁ, ମୁଇଁ ତ ଇଥର ନରେନ୍ଦ୍ର ମୋଦି ଆଜ୍ଞା ଘରକୁ କହେମି କି ଯେନ୍ତା 500 ଟଙ୍କା, 1000 ଟଙ୍କା ବଦଲେଇ ଦେଲେ, ଏନ୍ତା ମୁହଁ ବି ବଦଲେଇ କହୁଁ। ହଁ, ଏନ୍ତା ମୁହଁ ବଦଲେଇ ଦେଲେ ବି যাব କାହାକେ ଗାଡ଼ସେ? କାହାକେ ବି যাব? କେନ୍ତା ପଞ୍ଚ ଦଉଛେ ଦେଖ। ବାହ, ଭାଇ, ଦିଲ ଖୁଶ କରି ଦଉଛେ। ମୁଇଁ ହେଥିର୍ ଲାଗି ତାକେ ରଖିଛେ ପରେ ବୋ। ହଁ, ହଁ, ହଁ। କାମ କରବା ଲାଗି କାଁ? ହଁ ଆଜ୍ଞା, ମୁଇଁ ବି କାମ କରମି ଆଜ୍ଞା, ଭଲସେ କରମି। ଆଚ୍ଛା, ବେଲେ ଏସବୁ କାହାକେ ଛାଡ଼ଲୁ କଟ୍ରିନା କୈଫ ଘରୁ? ସେ ମତେ ବିହା ନାଇଁ ବୋଇଲା ଆଜ୍ଞା। ବିହା ହେଇଥିଲୁ, କାମ କରି ଯାଇଥିଲୁ? ନାଇଁ, ନାଇଁ, ମୁଇଁ ଭାବୁଥିଲି ଯେ ବିହା ହେଇଥିତି ବୋଲେ ଭାବିଥିତି ଗୁଟେ ହିରୋଇନର ଘଏତା ବୋଲେ ଗୁଟେ ମୋର ବି ଇଜ୍ଜତ ବଢ଼ି ଯାଇଥିତା କିନି। ଆଚ୍ଛା। ହଁ। ଠିକ ଅଛି। ହଁ। ବୋଲେ ମତେ ଗୁଟେ କଥା କହ। କାଏଁଟା? ତୁଇ ସବୁଥିରୁ ଭଲସେ, ହଁ। ମାନେ ଏକଦମ ବଢ଼ିଆ ସେ, ହଁ। ଯେନ୍ତି କମ୍ପ୍ଲେନ ନାଇଁ ହେବା। ହଁ। କେନ୍ କାମ କରି ଜାନଛୁ କହ? ସବୁଥିରୁ ଭଲସେ? ହଁ। ମାନେ ଯେନ୍ କାମ ମାନକେ କମ୍ପ୍ଲେନ ନାଇଁ ପୁରା। ହଁ। ବିଲକୁଲ ପରଛା ହିସାବେ। ହଁ। ଖାଇ ପାରସି, ଶୁଇ ପାରସି। ଖାଇ ପାରସୁ, ଶୁଇ ପାରସୁ? ହଁ। ଖାଇ ପାରସୁ, ଶୁଇ ପାରସୁ, କାମ କିଏ କରବା, ତୋର ବୁଆ? ଦୁଇ ଜଣ ଅଛ ପରେ ହୋ, ଆଉ କାଁ କରବି? ଏକଲା ମୁଇଁ ତ ଭାବୁଛେଁ, ଇ ଘରେ ମୁଇଁ ପୁରା ଗର୍ଜନ ରହିଲା ଲେଖା ରହିବି। ଏ ଗାଡ଼ସା, କାଣା ଦୁହି ଲୋକ ମତେ ଭାଗ କରିକି ରଖବ କା? ମୁଇଁ ତାନୁ ରହିଛେଁ, ତୋନୁ କାଁ ରହିତି ଗାଡ଼ସା? ମାଏ ୟାର, କାଏଁ ମୁହଁ ଟିକେ ପାଇଛି। ଶୁନ ତ, ଇଟା ହଁ। LED ବଲେ କି ବାଲେ ଇଟା କହ ତ। ଛାଡ଼ ବୋ, ବୁଢ଼ା ମହମବତୀକେ LED ବୋଲସି। ଆଚ୍ଛା, ଠିକ ଅଛି। ହଁ। ବେଲେ ବାକି ସବୁ ଠିକ ଅଛି, କାମ ତ କରବୁ। ହଁ। ଗୁଟେ କାମ କର। କାଁଟା? ଚାହା ଟିକେ ବନେଇ ଆନବୁ ଯା। କେତେ ଟଙ୍କା ଦରମା ଦେବୁ ତ କହ, ଚାହା ବନେଇ ପଠାସି ଡାଇରେକ୍ଟ। ଦେଖ ତ, ପିଇଦେମି, ଦରଟା ଦେଖେଇ ଦେବୁ, ତାରପରେ କେନ୍ତା କରମି? ଆବ ଚାହା ଟିକେ ବନେଇକି ଆନବୁ, ମୁଇଁ ପିଇମି, ତାରପରେ ମୁଇଁ ଜାନମି, ତାରପରେ ତୋର ରେଟ୍ ଫାଇନାଲ କରମି ନା। ନା, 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 ପହଲା ପଇସା ପତର କ୍ଲିୟର ହେଇଯିବ ବାବୁ। କିଏ ଫୁକଟ ଚାହା ବନାବା? ଆଚ୍ଛା, ଶୁନ। ହଁ। ଏ ଦେଖ, ଇ ଯେନ୍ ଅଛେ କି ନି? ହଁ, ହଁ। ଇ ମାସକ ଟଙ୍କା 300 ନେସି। ଆଚ୍ଛା, ମୋରଟା କଥା ଲାଗ, ବ୍ରାଣ୍ଡେଡ ହେ। ତୁଇ କେତେ ନେବୁ କହ? ମୁଇଁ କାଣା ଗରିବ ଛୁଆଟେ, ସକାଳ ବେଲା ମୁଠେ ବେଲ ବୁଡ଼ା ମୁଠେ ମିଲଲେ ଚଲିଗଲା ମୋର। ମାସକ 15,000 ନେମି। 15,000? ହଁ। ଏ ମୋର ବୁଆ ଗୋ, ମୁଇଁ ତ 7,000 ଟଙ୍କା ଦରମା ପାଇସି ବୋ। 8,000 ଉଧାର କରିକି ଦେବୁ। 8,000 ଉଧାର କରି ଦେମି, ଚାକର ରଖମି ଯେ। ଆଉ ଏତେ ବ୍ରାଣ୍ଡେଡ ଚାକର କେନ ପାଇବୁ ତୁଇ? ହଁ। ଦେଖ, ପହଲା ଦେଖ, କ୍ୱାଲିଟି ଦେଖ ପିଲା। ତୁଇ ତ ନୌକର ଲେଖା ଦିଶୁଛୁ, ମୁଇଁ ମାଲିକ ଲେଖା ଦିଶୁଛୁ। ଆଚ୍ଛା, ତୋର ନାଁ କାଣା ଗୋ? ମୋର ନାଁ କଟୁରାମ ବାଘମାରେ। କଟୁରାମ ବାଘମାରେ? ୟେସ୍। ବାଘମାରେ ଆମର ଟାଇଟିଲ ହେ। ତୋର ବାପର ନାଁ? କଟୁରାମ ଘୁସରା ମାରେ। ଇ ଶଳା ଟାଇଟଲ ଗୁଟେ, ନାଁ ଅଲଗା ଅଲଗା। ଆରେ, ଏଟା ତ ପିଲାର କ୍ୱାଲିଟି ହେ। ହଁ। ହଁ, ମୋର୍ ନାଁ କଣ୍ଟରାମ ବାଘମାରେ, ମୋର୍ ବୁଆର ନାଁ କଣ୍ଟରାମ ଘୁସୁରାମାରେ, ମୋର୍ ଛୁଆ ଯଦି ହେବା ତାର୍ ନାଁ ଦେମି କଣ୍ଟରାମ କୁକୁରମାରେ। ହଁ। ତାର୍ ଛୁଆ ଯଦି ହେବା ତାର୍ ନାଁ ଦେମା କଣ୍ଟରାମ ଭାଲୁମାରେ। ହଁ। ଏନ୍ତା କରି ପଶୁ ଖାନଦାନଟେ କରମୁ ବୋଲଛେଁ। ଓହୋ, ହଁ। ବେଟା ପଶୁ ଖାନଦାନ ହେଇଯିବ। ହଁ, ହଁ। ହେଁ? ହଁ। ଆଚ୍ଛା, ହଉ, ଠିକ୍ ଅଛି। ଶୁନ୍, ହଁ। ଗୁଟେ କାମ କର। କାଣା? ତୁଇ ବ୍ରାଣ୍ଡେଡ ତାକର ବୋଇଲୁ ନା? ହଁ। ମୁଇଁ କେନ୍ତା ଜାନମି? ପଚରା କାଣା କାଣା? ପଚରାମି? ହଁ। ଇଂଲିଶ ଜାନସୁ? ୟେସ୍। ପୁରା ଜାନସୁ? ନୋ। ୟେସ୍ ଆର୍ ନୋ ଯୋଡ଼ି ନାଇଁ ଜାନଛୁ? ପାଗଲ ଟିକେ ନେ, ଏଟା କାଣା ତେଲୁଗୁ କହୁଛେଁ କେଁ? ଇଂଲିଶ ନା କବାର, ୟେସ୍ ନୋ କାଣା କହୁଛେଁ କେଁ? ଆଚ୍ଛା, ଠିକ୍ ଅଛି। ହଁ। ଇଂଲିଶ ବଢ଼ିଆ ଜାନସୁ? ୟେସ୍ ୟାର, ତୁଇ କାଣା କହୁଛୁ? ମୋର୍ ବିଲଡ ବିଲଡ ଥି ଇଂଲିଶ ଅଛେ। ହଁ। ମୁଇଁ କେନ୍ସି ଝୁଟେ ହେସି ନା କେନ୍ସି ରକତ ନା ପଡ଼େ, ଦୁଇ ତିନିଟା ABCD ଗଳି ଯାଏସି। ଏତେ ଟ୍ୟାଲେଣ୍ଟେଡ। ଏତେ ଇଂଲିଶ? ପୁରା। ଆଚ୍ଛା, ହଉ। ହଁ। ଗୁଟେ କ୍ୱେଶ୍ଚନ ପଚରେ, କହବୁ? ହଁ। ଆମ୍ ଗଛ୍ କେ ମାଇଲି ଲେଦା, ହଁ। ଲେତି ପଡଲା ଗଦା ଗଦା, ଇଂଲିଶ ଥି କହ ତ। ମୁଇଁ ବେଟମି। ହଁ, ତ ପଢି ତ ଦେ। ଆମ୍ ଗଛ୍ କେ ମାଇଲି ଲେଦା, ଲେତି ପଡଲା ଗଦା ଗଦା। ହଁ। I am ଫିକିଂ ଏ ବାଡ଼ି and ବାଡ଼ି ଗୋଇଂ ଟୁ ଉଡ଼ି ଉଡ଼ି and ଲେତି ପଡ଼ିଂ ଗାଡ଼ି ଗାଡ଼ି। ଏଟା ଇଂଲିଶ ହେ? ୟେସ୍। I am ଫିକିଂ ଏ ବାଡ଼ି। ମୁଇଁ ଇଂଲିଶ କହେମି ବେଲେ କନଫ୍ୟୁଜ ହେଇଯିବୁ ବୁଝବାର୍ ଥି, ଜାନିଛୁ ତ? କହ ତ। Everybody doing it, nobody can back and front side Mahendra Singh Dhoni, the Shahrukh Khan, nobody can understand, Thums Up ଲାବେ କୋକା କୋଲା। ବୁଝିଲୁ କି ନାଇଁ? ନାଇଁ ବୁଝିପାରିଲି। ମୁଇଁ ନା ବୁଝି, ତୁଇ କେନ୍ତେ ବୁଝବୁ? ଆଚ୍ଛା, ଠିକ୍ ଅଛି। ହଁ। ଇଂଲିଶ ଭଲ୍ ଜାନୁଛୁ ତୁଇ? ହଁ। ସମ୍ବଲପୁରୀ ଗୀତ ପଦେ ଗାଇମି। ଗା, ମୁଇଁ ନାଚମି, ଏନ୍ତା। ନାଚମି ନାଇଁ। ହଁ? ନାଚବା ଲାଗି ନାଇଁ କହବାର୍। ସମ୍ବଲପୁରୀ ଗୀତ ପଦେ ଗାଇମି, ତୁଇ ଇଂଲିଶ ଥି ଗାଇବୁ। ତାର୍ ବାଦ ମୁଇଁ ଜାନମି ଯେ ତୁଇ ଇଂଲିଶ ଜାନସୁ ବୋଲିକରି। ହଁ ବୋ ଭାଇ, ହେଲା? ଖୁରି ଗିନା ଧୁଇ ଜାନସୁ କି ନି, କପଡ଼ା କାଚି ଜାନସୁ କି ନି, ପଚରା ତୁ। ମୁଇଁ ଇଂଲିଶ ଗାଇମି ଯେ ତୁମର ଘରର ଖୁରି ଗିନା କାଣା ଇଂଲିଶ ଥି ଧୁଇ ହେବା କେ? ନା, ନି, ନ। ତୁଇ ତ ନିଜେ କହିବୁ ଇଂଲିଶ ଜାନସି ବୋଲିକରି ବାବୁ। ଆଚ୍ଛା, ଠିକ୍ ଅଛେ, ଚଲ ଗା, ମୁଇଁ ବି ଚେଷ୍ଟା କରମି, ହେବା ତ ହେବା, ନାଇଁ ତ କେନ ମୋର୍ ବୁଆର ଭାସି ଯାଉଛେ, ଭାସି ଯାଉଛେ। ହଁ। କାଁ କରୁଛୁ ରେ? କାଁ କରୁଛୁ? କେଁକରାବୁ କାଁ? ଗାଉଛେ ବୋ। ଓ, ଗା, ଗା। ବାଃ! କାଏଁ କୁକୁର କଣ୍ଠ ରେ ତୋର୍? ଦିଲ ଖୁଶ କରିଦେଲୁ। କୁକୁର କଣ୍ଠ? ଏ, ସରି, ମିଷ୍ଟେକ୍ ବାତି ତୁନା। Just I want to saying that କି କାଏଁ କୋକିଳ କଣ୍ଠ ରେ ତୋର୍। ହଁ। କୋଇଲି ଲେଖେ ସୁର୍। ହଁ, thank you. Uma Mantu ପ୍ରକାଶ ଯେନ୍ 3 ମାସ ଅଭ୍ୟାସ କଲେ ବି ତୋର୍ ଲାଗି ଗାଇ ନାଇଁ ପାରନ୍। Thank you, thank you. ତୁଇ ବହୁତ ବଢ଼ିଆ ଲୋକଟେ। Thank you, thank you. ତୁଇ କୁକୁରଟେ। Thank you, thank you. ହାଁ? କୁକୁର ଥି ବି କାହିଁକି କହୁଛି, କେତେ ଖୁଶ ମନୁଷ୍ୟ। ହଁ, କୁକୁର ମୁଇଁ। ତମର ଘରେ ମୁଇଁ ଚାକର ରହିକରି ମୁଇଁ ନିଜକେ ବହୁତ ଗର୍ବିତ ଅନୁଭବ କରୁଛେଁ। ହଉ, ଚାଲ। ହାଁ? ଗାଉଛେଁ, ଇଂଲିଶ ଗାଉଛେଁ, ହେଲା? କାଁ ବୋଲୁ ରେ ଗାଡ଼ଛୁଆ? ଗର୍ବିତ ଅନୁଭବ କରୁଛେଁ। ତୁଇ କାଣା ବର୍ଷା ପ୍ରିୟଦର୍ଶିନୀ କରୁଛୁ କାଁ? ନାଇଁ, ଗର୍ଭେ ଅଛୁ କାଁ ବୁଝୁଥିଲି ଗାଡ଼ଛୁଆ। ଦେଖ, ଦେଖ, ଗର୍ଭ ଶୁଭଲା ବହି ତାକେ। ହଁ, ବୋ, ହେତା ତ ଯେନ୍ତା ହେଲେ ବି ଇଆଡ଼େ ସିଆଡ଼େ ଶୁନାବା ନା। ଏ ରସବତୀ ବିଲାସ, ଏ ରସବତୀ ବିଲାସ, ରସବତୀ ବିଲାସ କେ ମୁଇଁ ଇଂଲିଶ ଥି ଗାଇମି। ଇଂଲିଶ ଥି ଗା। କେନ୍ ଟେନ୍ସ ଥି ହେବା ଯେ? ଗାଇମି ମିଶେ ମିଶା କରି ହେଲେ ହେବା, ନାଇଁ ହେଲେ କେହି ନ ମୋର୍ ବାସି ଯାଏ କି ନି? ହଁ। ବୁଆ ଗୋ। କାଁ କରୁଛୁ? କଣ୍ଠ ବାହାର କରୁଛେଁ ଗୋ, ମୋଟା ଟିକେ ଭିତରେ ଥିସି ତ ବାହାର କରବାର କେ ପଡସି ଗା। ଜୁସ୍ ଲାଇଟ୍ ବିଲାସ, ହେ! ଜୁସ୍ ଲାଇଟ୍ ବିଲାସ, ଜୁସ୍ ଲାଇଟ୍ ବିଲାସ, ବିଲାସ, ଜୁସ୍ ଲାଇଟ୍ ବିଲାସ। ଜୁସ୍ ଲାଇଟ୍ ବିଲାସ। କେନ୍ତା ହେଲା? କେନ୍ତା ହେଲା ବେ, ବୁଝି ପାରଲୁ କି? ଏକ ନମ୍ବର ହେଲା ବୋ। ଭାଇ, ବୁଝି ନାଇଁ ପାରଲି ବୋ। ଭାଇ, ପହଲା ମନୁଷ ଯେ କି ଏକ ନମ୍ବର ହେଲା ବୋ, ବୁଝି ନାଇଁ ପାରଲି ବୋଲଛି। ଅବ ରସବତୀ ବିଲାସ ତ ମୁଇଁ ଗାଇଲି, ଜୁସ୍ ଲାଇଟ୍ ବିଲାସ। ବୁଝାଉଛେଁ ର, ତୁଇ ଅନପଢ଼ ଜାନିଛେଁ। ହଁ। ଜୁସ୍ ବେଲେ ରସ। ଜୁସ୍ ବେଲେ ରସ, ଠିକ୍। ଲାଇଟ୍ ବେଲେ ବତୀ। ହଁ। ଜୁସ୍ ଲାଇଟ୍ ବେଲେ ରସବତୀ। ହଁ। ବିଲାସ କେ ବିଲାସ କହିଲି, ଚା। ଆଚ୍ଛା। You are catching me with local ଗିଲାସ। ହଁ। କ୍ୟାଚ୍ ବେଲେଟା ଧରବାରଟା ମୁଇଁ ଜାନିଛେଁ। ହଁ। ଧରେଇ ଦେଲୁ, ହେଇଗଲା ହେତ୍କି ତି, ବୁଝି ନେବୁ ତୁଇ। ଆଚ୍ଛା। ଲୋକାଲ ବେଲେ ଦେଶୀ। ହଁ। ଗିଲାସ କେ ଗିଲାସ କହେମି, ବାଲ୍ଟି ଥୋଡ଼େ କହେମି। ଆଚ୍ଛା, ଠିକ୍ ଅଛି। ହଁ। ହଁ, ହେଲା, ପରୀକ୍ଷା ପାସ୍ କଲୁ। ହଁ। ଚାହା ଟିକେ ବନେଇ ଆନବୁ ଯା। ଆରେ ୟାର, ଏନ୍ତା ଚାହା ବନେଇ ବାରମ୍ବାର ପଠାବୁ ବୋଲେ ମୁଇଁ ବହୁତ ଟେନସନ୍ ମେ ୟାର। ଆରେ ଶୁନ। ନାଇଁ, ହଁ। ତୁଇ ଧୀରେ ଧୀରେ ଜାନବୁ, ଆମର ଘର ସମସ୍ତଙ୍କର ବାବଦ ଜାନବୁ। ଆଚ୍ଛା, ଆଚ୍ଛା, ତମର ଘରେ କିଏ କିଏ ରହୁଛନ୍ ଯେ? ଆମର ଘରେ ବେଲେ ମୋର୍ ଶ୍ୱଶୁର। ତମର ଶ୍ୱଶୁର ରହେସି ନାଇଁ କେଁ? ଏ ନାଇଁ, ସେ ଖରାପ ହେଇଗଲେନ। ତ ମତେ କାମ କରତେ ନାଇଁ ଡାକିଛି ତୁ? ନାଇଁ, ତୋତେ ସହ୍ୟ ନାଇଁ କରିପାରିଲି। ଆଚ୍ଛା, ଆଚ୍ଛା, ହଁ। ଆଉ କିଏ ରହେସି? ଶାଶ। ତମର ଶାଶ ରହେସି। ସେ ବି ମରିଗଲେନ। ତମେ କାଣା ଡେଡ୍ ବଡି ଲିଷ୍ଟ ପଚରୁଛୁ କାଏଁ ଏଟା? ତମର ଘରେ କିଏ କିଏ ରହେସନ୍ କହ ବା? ଆମର ଘରେ ମୋର୍ ମାଲକାନ, ସୁରୁ ମାଲକାନ ରହେସନ୍, କହି ଦଉଛେ। ହଁ। ହଁ। ମୋର୍ କନିଆ ରହେସି। ଆଚ୍ଛା, ଆଚ୍ଛା, ତୋର କନିଆ ରହେସି। ମୋର୍ ଶଲା ଗୁଟେ। ତୋର ଶଲା ବି ରହେସି ନାଇଁ କେଁ? ଟୁକେଲ ଧରି ପଳାଲା। ହଁ, ଆବ ତମର ଘରେ କିଏ କିଏ ରହେସନ୍ ଭାଇ? ମୋର୍ ଶାଲୀ ଗୁଟେ ଅଛି। ଶାଲୀ ଅଛି? ହଁ। 13,000 ଦେଲେ ବି ଚଲବା। ଡିସକାଉଣ୍ଟ ଅଫର ଚାଲିଛେ ତ, ମହାଲକ୍ଷ୍ମୀ ପୂଜା ଅଫର ଏଟା। ଶାଲୀ ବଲୁନ୍ ବଲୁନ୍ ମାନେ 3000 ଡିସକାଉଣ୍ଟ। ବାପ, ପିଲାର ଦିଲ କେତେ ଖୁଲା ହେ ଜି। ହଁ? 3000। ବୋଇଲେ ଶୁନ ତ। ହଁ। ବୋଇଲେ ଯଦି ନା ଧଇଲି, ଯଦି 3000 ଡିସକାଉଣ୍ଟ କରିଦେଲୁ, ହଁ, ବୋଇଲେ ଡାକିଦେଲେ ତ ଟିକେ କମି ଯିବା ବୋଲି ଲାଗୁଛେ। ଡାକ, ଥୁଥୁନା ଦେଖିକିରି କମାମା ଗା। ଏ ଭୂମି। କମେଇ ଦେବୁ ରେ, ମୁହୁଁ ଦେଖବୁ ବୋଇଲେ ଲସ୍ ହେଇଯିବା ନା। ଭୂମି ରେ। କାଏଁ ଭୂମି? ହଁ। ଇଏ ଭୂମିକା ଆସୁଛେ କାଏଁ ବଲବୁ, ହିରୋଇନ? ଆରେ ନୂଆ ତାକଟେ ଯେ ଦେଖିଆ। କେନ୍ତା ପିଲା ଦେଖ ବେ। ତମେ ବି ନା, ହଁ, ବହୁତ ହି କଥା ଡିଷ୍ଟର୍ବ କରସ। ଆରେ ହାୟ, ହ୍ୟାଲୋ, I love you. କାଁ? ଇ ମୋର୍ ନାଁଟା I love you ବୋଲଛେ। ଓ। ମୋର୍ ନାଁଟା I love you ତ ଯେ ଆମର ଇ ପିଲାମାନେ, ଆମର ନାଇଁ କେଁ ରୁପ୍ରା ରୋଡର ପିଲାମାନେ ଭଲ୍ ପାଏସନ୍ କି ବୋଇଲେ ଜାନୁ ଜାନୁ କହେସନ୍। କାଣା କହେସନ୍? ଗାଁ ଗାଁ ତ ମିଶେଇ ଦେସନ୍, ଜାନୁ I love you ବୋଲସନ୍। ଓହୋ। କାଁ ବୋଲସନ୍ କାଁ? ଜାନୁ, I love you. Love you too ଆଏ। ମା କସମ ୟାର, ଆଜ୍ଞା 10,000 ଦେଲେ ବି ଚଲବା। ହଁ। 10 ଦେଲେ ବି ଚଲବା, ଖାଲି ଡେଲି ନାଁ ଗାଏ ଗାଏ ଧରବା। ଶୁନ ତ। ହଁ। 15,000 ବୋଲୁଥିଲା, ବୁଝଲୁ କି ନାଇଁ? ହଁ। 10 କେ ହେଲାନ। ହଁ। ଆର୍ ଗାଏ କହିଦେ, ଆଉ ଟିକେ କମ୍ କରବା। ହଁ, ଡାଇରେକ୍ଟ ବିହା କରିଦେ, ଫୁକଟ କରମି। ଇତାର ମୁହୁଁ ଦେଖଲା ବେଲେ 2000 ନୁ ବେଶୀ କମ୍ ନି କରବାର କଥା। ମୁଇଁ ଆଏ ବୋଲି ଅଫର ଛାଡ଼ିଛେଁ। ବେ, କାଣା ଭାବଲୁ, କାଣା ଭାବଲୁ ବେ? ହାଁ? ହରିୟାଣା, କାଣା ଭାବଲୁ, ହରିୟାଣା ବ୍ରାଣ୍ଡ ହେ। ହରିୟାଣା ବ୍ରାଣ୍ଡ ହେ? ହଁ, କାଣା ଭାବଲୁ ବେ? ଭଏଁସ କରି। ଏ। ଏ, ଦିଶବାରେ ମୁଇଁ କିଏ ଯେ? ତମେ ତ ଅ ଯେ। ହଁ। କଥା ପଦେ କହେମି ବୋଲଛେ, ନାଇଁ ପୁରୁଛେ ଦମ୍। କହିଦିଅ ନା ଯେ। ଅର୍କ ଗଛର ପର୍କ ଛାଲି, ଶିଶୁ ଗଛର ଧମନା। ତୋର ଲେଖାଟା ମା କସମ ବହୁତଟେ ଦିଲ ମିଲୁଛେ ମଗନା। ହଁ। କିନ୍ତୁ I am not ଧ୍ୟାନ ଦେନା। ବିକଜ ଇତର ବିହା ହେଇଛେ। ହଁ, ହଁ, ହଁ। ନୂଆ ନୂଆ ବିହା ହେଇଛେ ଭାଇ, ବିହା ହେବାର ପରେ ମତେ ପଚର କି ବିହା ହେବାର ଜିନ୍ଦଗି କେନ୍ତା ହେ? ସଂସାରଟା ମୋହମାୟା ହେ। କିଛି ନୁହେଁ, ବିହା ହେବ। ଇହାଦେ ଜାନଲୁ। ତମର ନ ଯେତେ ଧନ ସମ୍ପତ୍ତି ଥାଉ, ପଇସା ଥାଉ, ଶାନ୍ତି ତମକୁ କେବେ ନାଇଁ ମିଲେ। ଶାନ୍ତି କେ ପାବାର ଲାଗି ହେଲେ ଶାନ୍ତି କେ ପଟାବାର କେ ପଡ଼ବା। ମୁଇଁ ଏତ୍କି ଜାନଲି କି ଦୁଃଖଟା ସବୁବେଲେ ତମର ପାଖେ ଥିସି, ସୁଖଟା କେତେବେଲେ କେନ୍ତା ଆଏସି। ଯେନ୍ତା ମାଇଝି ଘରେ ଥିସି, ଶାଲି କେବେ କେନ୍ତା ଆଏସି। ତ ଜୀବନ କେ ଏନ୍ତା ହିସାବେ ଚଲିଥାଉ। ଜିତିଲେ ଜିତକା, ମରିଗଲେ ଛେତକା। ଇ ବେଟା ଭମ୍ପଲା ଖାଇଛେ କେଁ? ମତେ ବି ତ ଲାଗୁଛେ। ଆରେ କାଣା ରେ, ଦୁଇ ଜଣ ଗଞ୍ଜେଇ ବୁଲଉଛ କେଁ? ନାଇଁ, ନାଇଁ, ନାଇଁ। ମତେ ଏନ୍ତା ଲାଗଲା ତ। ହଁ, ହଁ, ଯେନ୍ତା ଲୋକେ ସେନ୍ତା ହିଁ ଲାଗୁଛେ। ଆଚ୍ଛା, ଶୁନ ତ, ସାମନା କେ ଆସ ନା, ଏକ୍ସକ୍ୟୁଜ ମି ପ୍ଲିଜ। କାଇଁ, କହ ତ? ତମର ନାଁ କାଏଁ ନା? ଭୂମି। ୱାଓ, ଭୂମି। ଆରେ, ଠିକ୍ ସେ ନାଁ ଧରି ନି ଆସେ ତମକେ? କେତେ ପଢ଼ିଛ ବୋଲଛେଁ? BSc just pass କରିଛେଁ। ଓ, ମୁଇଁ ବି ବୋତଲ ଶିଶି ଷ୍ଟାର୍ଟ କରିଛେଁ। ଆରେ, BSc ବୋଲେ କାଣା ବୋତଲ ଶିଶି କହୁଛ? ମୁଇଁ ବି ପିଆ ପିଆ ଏଥର ଷ୍ଟାର୍ଟ କରିଛେଁ। ବୋତଲ ଶିଶି, ତମେ କାଏଁ ଶିଶି ପିଇଛ? ଏ ଭଗବାନ, BSc ମାନେ ହଉଛି ବ୍ୟାଚଲର ଅଫ ସାଇନ୍ସ। ଓହୋ, ଆମର ବି ବିୟର ଶିଶି ଆଏ। ଆମର ବି BSc ବେଲେ ବିୟର ଶିଶି ଆମେ ବୁଝସୁଁ। ତ ଯେନ୍ଟା ବୁଝଛ ବୁଝ, ହେ ନା? ଶୁନ ନା, ତମେ କେବେ କାହାକେ ଭଲ ପାଇଛ? ଏକ୍ଚୁଆଲି, ହଁ। ଭଲ ନୁହେଁ ପାଏ, ଚାର ପାଞ୍ଚଟା ମୋର ୱେଟିଂ ଲିଷ୍ଟ ରେ ଅଛନ୍। ୱାଓ, ତମେ ତ ରେଲୱେ ଟିକେଟ କାଟୁଛ ନା? କେନ୍ତା? ୱେଟିଂ ରେ ରଖିଛ ଯେ। ଆରେ ରହ, ସିଲେକ୍ଟ କରି ପଡ଼ବା, କାଏଁ କହ? ଏନ୍ତା ଟୁକେଲ ଥିସନ୍, ଫିଲ୍ଟର କରି କରି ଫଟୋ ଫେସବୁକ୍ ଥି ଛାଡ଼ସନ୍। ଆଉ ଆଧାର କାର୍ଡ ଫଟୋ ଦେଖିଦେବୁ, ମହରା ଖାଇଦେବୁ। ଖାଇଦିଅ ତ, ଏଇଟା କେ ଦରକାର ଅଛି। ନାଇଁ, ନାଇଁ, ମୁଇଁ ତ ଏକ୍ଚୁଆଲ ବହୁତ ଖାଇଲି ନ। ହୁଡ଼ା କୁଦା। ହଁ, ହଁ, ହଁ। ମୁଇଁ ସକାଲ ପାଇଲେ ମୋର୍ ବୁଆନୁ ହୁଡ଼ା ଖାଏସି, ବୋଲେ ଆଉ ନାସ୍ତା ବି ନାଇଁ ଖାଏ। ମୋର୍ ବୁଆନୁ ହୁଡ଼ା କୁଦା ମୋର୍ ଲାଗି ନାସ୍ତା ହେ। ଆଚ୍ଛା, ଶୁଣ, ଏ ବାବୁ, ହେଇଗଲା, ବନ୍ଦ ହେଇଗଲା। ଶୁଣ, ଗୁଟେ କାମ କର। କାଣା? ଚାହା ଟିକେ ନେଇ ଆ। ଚାହା ପିଇବା ଲାଗି ବହୁତ ବେଲୁ ମରୁଛେ। ଆଜ୍ଞା, ଚାହା ଥି କେବେ ମୂଷା ମରା ମିଶେଇକରି ପିଇଛନ୍? ନାଇଁ। ଅଲଗା ଟେଷ୍ଟ ଆଏସି, ମିଶାମି? ନାଇଁ, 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 ଦରକାର ନାଇଁ। ଥରେ ମିଶ ଜିନ୍ଦଗିରେ ଆଉ କେବେ। ଆରେ ବାବୁ, ଶୁଣ, ଆମର ଘରେ ଗୁରସ ଅଛେ। ହଁ। ଗାଏ ଗୁରସ ବି ଅଛେ, ଓମଫେଡ ବି ଅଛେ। ହଁ। ହେଲା? ଗୁରସ ଟିକେ, ଚିନି ଟିକେ, ଚା ପତି ଟିକେ ଦେବେ, ଗୁରସ, ଚିନି ଆର୍ ଚା ଆନମି। ଆଚ୍ଛା, ଇ କାଏଁଥି ବସାମି, ଗ୍ୟାସ କି ଷ୍ଟୋଭ କି ହିଟର? ଗ୍ୟାସ ଥି ବସାମି। ଗ୍ୟାସ ଥି, ଆଚ୍ଛା, ଇ କାଏଁଥି ବନାମି, ବାଲ୍ଟିନ ଟା କି ଗଞ୍ଜ? ମରି ଗଲି ରେ ବୁଆ, ବାଲ୍ଟିନ ଥି କିଏ ବନାସି ବୋ, ସସପ୍ୟାନ ଥି ବନାବୁ ଯା। ସସପ୍ୟାନ ପଚରେ ଦଉଛେ ଆଜ୍ଞା, ଆପଣ ବାଲ୍ଟିନ ଥି ପିଉଥିବେ? ହଁ। କାହାର କେନ୍ତା ସଉକ ନା ଆଜ୍ଞା? ନାଇଁ, ମୁଇଁ କାଣା ଗାୟକ ବଲଦ ଥି ପିସି ମୁଇଁ। ଆପଣଙ୍କର ଶାଲି ତ ଭଏସ ଆଜ୍ଞା। ଏ! Sorry, excuse me, mistake by God ୟାର। ହଁ, ହଁ, ହଁ। ପୁରା ହାଲକିବା ବୋଲବୁ। ହଁ, ଶୁନ ତ। ହଁ। ଯା, ଯା। ଆଚ୍ଛା, ଠିକ୍। ଏଇ ଯେ, ଶୁନ ତ, ଏଇ ଆ ତ, ଏଇଠି ଆ ତ ଟିକେ, କଥା ବସି ଟିକେ, ଇଆଡ଼ା। ମୁଇଁ କାଣା କହୁଥିଲି, କାଏଁ ଆନମି? ଖୁରିଟାକେ ଆନମି କି ବାଲ୍ଟିଟାକେ ଆନମି କି ଗିଲାସ? ମରି ଗଲି ରେ ବୁଆ, କପ୍ ଟେ ଆନବୁ, ଚିନା ମାଟିର କପ୍ ଟେ ଆନବୁ, ଯା। ଆଚ୍ଛା, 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 କପ୍ ଟେ। ଇ କେତେଟା ଚା ଆନମି? ମୋର୍ ଲାଗି ଏକଲା କି ତମେ ବି ପିଇବ? ଆବେ ମୁଇଁ ପିଇମି ବେ, ଆମେ ଦୁଇ ଶାଲି ମିଲି ପିଇମୁ। ତୁଇ କାଇଁ ପିଇବୁ ବେ? ହଁ, ହଁ, ତମେ ତ ମାଲିକ, ତମେ ଚା ପିଇବ ନା, ମୁଇଁ ତ ଚାକର, କଫି ହି ପିଇସି ମୁଇଁ। ମୁଇଁ ଗରିବ ଲୋକ, ମୁଇଁ କଫି ଥି କାମ ଚଲେଇ ଦେମି। ଠିକ୍ ଅଛେ, ନୋ ପ୍ରୋବ୍ଲେମ, ଏକ୍ସକ୍ୟୁଜ ମି। ବୁଢ଼ାବା ବି ଲୋକ। ତୁମେ ସବୁ କାମ କରୁଥିଲ, ଚାକର ଏକ୍ସଟ୍ରା ବଇଲେ କାଁ ଦରକାର ଥିଲା? ହବ, ପେପର ଜାଲ ବଜାଇ ଦେଇଥିଲି, ବେଟା ଟପକି ପଡଲା ଉପରୁ। ପଡଲା। ର, ମାଲ ଲଡ଼ି ସାର କଥା ଲାଗମା, ହେନ୍ତା କିଛି ନାଇଁ, ମୋର୍ ପାଖେ ବହୁତ ଟାଇମ ଅଛେ। ତମେ ସିମ୍ପଲ କାମ କରି ନି ଆସେ, ତ କାଁ କରି ଘର ଜୁଆଇଁ ରହୁଥିଲ? ଆରେ, ଘର ଜୁଆଇଁ ବେଲେ ଶୁନ ତ, ମୁଇଁ କମ୍ ଟେ କାମ କରୁଛେ କାଁ ବୋ? ମୋର୍ ନାନୀ ଜିନ୍ଦଗି ତ ବର୍ବାଦ କରିଛ, ହେଲା? ଶୁନ ତ, କାଣା? କେତେ ବେକାର ଶୁନ, ମୋର୍ ଉପରେ ଆଇନ ନାଇଁ କର। ତୋର ସାୟା ବ୍ଲାଉଜ ଶୁଖଉଛେ କି ନି କହ? ଏ, ହଁ। ଏତ୍କି ନାଇଁ, ପ୍ଲିଜ, କଲେ କଲେ। ଏ ଭାଇ, ଏ, ଏ। ଏ, ଏତ୍କି ହଉଛେ ଆସିକିରି? କିଏ? ହେ ପିଲା। ଏ ପିଲା ବେଲେ ଶୁନ ତ। ହଁ। ନାଇଁ, ମୁଇଁ ବେଲେ ଦୁଖୀ ଅଛ ବୋଲି ସାହାରା ଦଉଥିଲି। ଇଏ ଗୁଟେ ଏକ୍ସଟ୍ରା ବାପ ଯାଇଛେ ଆମର୍ ଘରେ। ଆରେ ହେ ହିରୋ ହିରୋଇନ ଘରେ କାମ କରିକି ହେନ୍ତା ହେଇଯାଇଛେ, ବୁଝଲୁ କି ନି? ନାଇଁ, ନାଇଁ, ପିଲାର ଏନ୍ତେ ଟ୍ୟାଲେଣ୍ଟ ବହୁତ ଯେ। 2019ରେ ବି ୱାନ୍ ପିସ୍ ହ୍ୟାଣ୍ଡସମ୍ ବୟ ବୋଲେ ଯୋଗେଇ ଯୋଜୋ। ଆମେ ସଭେ ଜାନିଛୁ, କହିଦେ ତାକେ। ହଁ। ଜାନିଛ କି ନାଇଁ? ହେଟା କହିଦେସି ଗା, ହଁ। ମୋର୍ ଆଡୁ। ଶୁନ ତ, ଇତାର ନାଁ ଯୋଗେଶ ଯୋଜୋ। ହଁ। ଆର୍ ଯଦି କାମ ଧାମ ନାଇଁ କରି ଜାନଲା, ଏଟାକେ ପଡବା ରଜୋ ରଜୋ, ବୁଝଲୁ? ପୁରା ସିଓର ହେ। ହଁ, ହଁ। ଜଲଦି କହ, ଚା ବନାବା। ଆଚ୍ଛା, ଜଲଦି ଆନୁ ଯା। ଠିକ୍ ଅଛେ, ଚା। ଏ ଶୁନ ୟାର, ଶୁନ, ଶୁନ। କାଁ ହେଲା? ଶୁନ। ଗୋଟେ କଥା ପଚରି ଦେଲି। କାଁ ହେଲା? ଇନକେ ଢୁକବୁ। ଇନକେ ଢୁକମି ବେଲେ? ଆବେ, ଭିତରକେ ଢୁକବୁ। ହଁ। ରନ୍ଧା ଘର ଅଛେ। ରନ୍ଧା ଘର ଅଛେ। ରନ୍ଧା ଘର ବାଟେ ବାଟେ ମୋର୍ କନିଆ ଶୁଇଥିସି। ତୋର କନିଆ ରନ୍ଧା ଘରେ ଶୁଇସି? ସାଇଡ୍ ନୁ ଶୁଇସି। ହେ ବି କାଏଁ ତା ମୁରା କାଏଁ ରେ? ନାଇଁ ରେ ମନୁଷ ହେ। ଆଚ୍ଛା, ତ ଶୁନ। ହଁ। ଶୁଇଥିସି। ହଁ। ବେଲେ ତୁଇ କଲେ କଲେ ଯିବୁ। ଯଦି ଆଲ୍ ମାଲ୍ ଉଠି ପଡଲା, ହଁ। ବେଲେ ବେଲେ ହେ, ହେ, ହେ କରସି। ତୋର କନିଆ ଉଠି ଗଲେ ହେ, ହେ, ହେ କରସି। ହେ, ହେ, ହେ ନାଇଁ କରବ, ଟିକେ ସମଲେଇ କରି ବଏଲି। ହଁ, ହଁ। କେନ୍ତା କନିଆ ହେ କି ଷଣ୍ଢ ବଲଦ ବାନ୍ଧିଛୁ? କନିଆ ହେ। କହିଦେ ଗା ଏଟା, ଠିକ୍ ଅଛେ, ଆରାମ ସେ ଗଲା ପରେ ଜଣା ଯିବା। ହଁ। ଯା, ଜଲଦି ଆ। ବସା କରି ବଲେ ହେଲା। କଚ୍ କଚ୍ କରି ସେ ଦେଲେ ଘର। ଏ ବୁଆ ଗୋ, ତେରି ଗଲିଆଁ, ତେରି ଗଲିଆଁ। ଏ ମା ଗୋ, ଆସୁନା ଘରୁ ବାହାରି। କାଁ ହେଲା ବୋ? ଟିକେ ଉଠ ତ ଆଜ୍ଞା। ମୁଇଁ ଟିକେ ବସିକରି କାନ୍ଦମି ବୋଲଛେଁ। ଏ ମା ଗୋ, ଯା ଜାନ ସେ ପିଲାକେ, ଏ ବୁଆ ଗୋ। କାଁ ହେଲା ବୋ? ରିଦିମ ଥି କାନ୍ଦୁଛେଁ ବୋ। ଖୁସି ଚଢ଼ଲା, ଗୁଟେ ସଉକ ଚଢ଼ିଛେ, କାନ୍ଦୁଛେଁ, କାଁ ହେଲା ବୋ ବୋଲସି। ରନ୍ଧା ଘର ଯାଉଥିଲି, ଦେଖଲି ମୋର୍ କନିଆ ଶୁଇଛନ୍। ଚୁପ୍! ମାନେ ତମର କନିଆ ଶୁଇଛନ୍। ମାଲକେନ୍। ହଁ, ମୋର୍ ମାଲକେନ୍ ଶୁଇଛନ୍। ହଁ। ମୁଇଁ ଦେଖିଲି ଯା ବେଗା ମୋର୍ ମାଲକେନ୍ ଶୁଇଛନ୍। ଦେଖିଦେଲି ଆଜ୍ଞା, ତାକର ଗାଲେ ମଶାଟେ ଚାବୁଥିଲା। ହଁ। ମୋର୍ ତ ଅନ୍ତର ମଚ୍ଛର ଚାବି ଦେବା ହେତେକେ। ହଁ। ହେଇ ନ ପାରେ ବୋଇଲେ ଆଜ୍ଞା। ହଁ। ଭାଇ। ହାତେ ପୁରା ବେଦରେ ତୁଗଲି। ହଁ। ଇନ ରେଗିଡ଼ଲି। ହଁ। ଗଲି ଗଲେ ଏଚ୍ କଟନ ମାରଲି ନା, ମଶା ପଟନ ମରିଗଲା। Very good. ତାରପରେ କାଣା ହେଲା, ତୋର ମୋର୍ କନିଆ ଉଠଲେ ଆର୍ ମତେ ଜିନ୍ସ ପ୍ୟାଣ୍ଟ ଧୁଇଲା ଲେଖେ ଧୁଇଲେ। ଓହୋ। କାନ୍ଦି କାନ୍ଦି ଆଇଲି ଯେ ବୁଝି ନା ପାରଲୁ। ଏନ୍ତା ଗୁଟେ ମାଇଝି ରଖିଛେ ମାରୁଛେ ୟାର। ଏନ୍ତା କରବ ବୋଲେ ହେବା, କାଁ କହୁଛ ଗୋ, ପ୍ଲିଜ? ମାର ମୁଇଁ ଖାଇଛେ, ଇ କାନ୍ଦୁଛେ ଦେଖ। ଏ ମା ଗୋ। କାଁ ହେଲା, ବଞ୍ଚିଛେ ବୋ, ମତେ ମାରଲେ, ତାପରେ ବଞ୍ଚିଛେ। ନାଇଁ ବୋ। ହଁ? ଆଜ୍ ତ ଦିନେ ସିନା ମାର ଖାଇଲୁ। ହଁ। ମୁଇଁ ଏନ୍ତା ସବୁଦିନେ ମାର ଖାଉଛେ ବୋ। ଓହୋ, ମୁଇଁ ଭାବୁଛେ ମୁଡ଼ର ବାଲ୍ ଝଡ଼ଲା କେନ୍ତା। କେନ୍ତା ଜବ୍ ମୁଡ଼ ଧରି ଧରି କଚଡ଼ଉଥିବା, ତାକେ ବେଲେ ତ ଝଡ଼ବା ହି ଝଡ଼ବା। ମୁଇଁ ତ ବହୁତ କନଫ୍ୟୁଜ ଥିଲି, ପହେଲା ଭାବଲି କି ବାଲ୍ ତୋର ମୁଡ଼ା ବାଲ୍ ତମର ପଡ଼ାର ଛୁଆମାନେ କ୍ରିକେଟ ଫିକେଟ ଖେଲସନ୍ କାଁ ବୋଲୁଥିଲି। ମୁଇଁ ବୋଲି ଶୋଇଛେ ବୋ। ହଁ। ଏଇଟା ମାର କମାଲ ରେ ବାବୁ। ଓହୋ, ମୁଇଁ ଭାବୁଛେ ଇ ବେଟା ଖାଇ ଖାଇ ବୁଲିଛେ, ମାର ଖାଇ ଖାଇ ବୁଲିଛେ। ଶୁନ ତ। ହଁ? ଯା। ଥିଲେ ବି ଚଲବା, ପ୍ଲିଜ, ମତେ ଟିକେ ଚାର୍ଜ ମିଲୁଛି। ଠିକ ଅଛି, ତୁଇ କହୁଛ ବୋଲେ ଠିକ ଅଛି। ହଁ। ଅତ୍ୟାଚାର ସହି ନାଇଁ ହୁଏ, ବୁଝିଲ କି? ବୋଲେ କେନ୍ତା କର୍ମା, କହ? ଆର୍ ସହି ନାଇଁ ହୁଏ। କେନ୍ତା କର୍ମା? ଇ ସବୁ ଜିନିଷ ନାଇଁ ହେବାର କଥା। କାଣା ହେବାର କଥା ସେ? ଦୁନିଆତେ ମାଇଝି ମନୁ ସବୁ ସମାନ ହେଇଯିବାର କଥା। ମାଇଝି ମନୁ ସମାନ ହେଇଯିବାର କଥା? ହଁ। ଦେଖ ରେ, ଇତାକେ ବଲେନ ଫଲେନ ବଟା, ମୁଡ କାମ ନାଇଁ କରବାର। ଆଜ୍ କହୁଛେ କି ସବୁ ମାଇଝି ମନୁ ସମାନ ହେଇଯିବାର କଥା, କାଲ କା କହବା କି ଆମେ ପିଲାମାନେ ବି ଛୁଆ ଜନମ କର୍ମା ବଲବା। ପାଗଲ ପଗଲା ଟିକା ରେ, ହେନ୍ତା ମାଲିକ ତ ମୁଇଁ ଗହନା ବି ନାଇଁ ଧରେ। ଏ, ଭାଗ, ଦରକାର ତୋର ବି ଲୋକ, ଭାଗ। ତୋର ମାନେ ଦେଖେ ମାଗଲି ଉଠି ଭାଗ। ତୁଇ ଭାଗ। ତୁଇ ଭାଗ, ଭାଗ। ଯାଉଛେ। ଭାଗ। ତମେ ଥ ନ ଗୋ। ଇ କହେମି କା ଭୂମି? କାଇଟା କହ। ଏ ଭୂମି। ଏ ଆର୍ ତି ବଢ଼ ଗୋ। ଏ ଭୂମି, ତୁମେ ଯଦି ହଁ କହେବ, ତୁମର ଘରକେ ବରାତି ଆଇମି। ଆଚ୍ଛା। ମୁଇଁ କହେଲି ବରାତି ଅଲଗା ଲୋକ୍ ବିହା ହେବା, ବରାତି ନାଚି ଆଇମି ବୋଇଲି। ଓକେ। ହେନ୍ତା ଟଙ୍କା 200 ଦେଲେ ବିହା ଘର ବି ନାଚି ଦେସୁଁ ଆମେ ହେନ୍ତା। କାଁ କରବ କହ, ଯୋଗେ ଯୋଗିନୀ ତାଲିର ଭୁଖା ହେ। ଟିକେ ତାଲି ମାର। ତାଲିର ଯେତ୍କି ଭୁଖା ହେଲେ ବି ପଇସା ନେସି ପରେ। ହଁ ଭାଇ, ସିଓର ଆସ୍ମା ତମର ଆଡ଼େ ବି ସିଓର। ତ ମୁଇଁ ଇ ଟୁକେଲ ମାନକୁ ଗୁଟେ କ୍ୱେଶ୍ଚନ ଟେ ପଚରାବାର ଲାଗି ଚାହୁଁଛେଁ। ଇ ଯେନ୍ ଟୁକେଲ ମାନକର ବୟଫ୍ରେଣ୍ଡ ନାଇଁ ନ, ସେମାନେ ପରେ ତାକର ଘରର ପୁରୁଣା ବହି, ପ୍ଲାଷ୍ଟିକ, ଲୁହା ଟେନା ବିକିକରି ରିଚାର୍ଜ କରୁଛନ୍। ଏଟା କଥାଟା କେତେ ଦୂର ସତ୍ ଆଏ ବୋଲଛେଁ। ଇ ସିକ୍ରେଟ ଟା ତ ହେଇଛେ, କିଏ କହିଦେଲା? ନା, ମୁଇଁ ଭାବୁଥିଲି ତମର ବୟଫ୍ରେଣ୍ଡ ନାଇଁ ଥେ ବୋଇଲେ ତୁମେ ପରେ ବହି ପତ୍ର ବିକିକରି ରିଚାର୍ଜ କରୁଥିଲ। ଶୁଣ, ଶୁଣ, ଦରକାର ପଡ଼ଲେ ତ ବାପାର ପକେଟ, ମାର ପକେଟ ଚୁରାବାର ହିଁ ପଡୁଛେ ପଇସା। ବାह। ଟାଇମ ଆସି ସେ। ହେଥିର୍ ଲାଗି ତ କହୁଛେ ଗୁଟେ ରଖ ୟାର। ଆମେ ରେଡି ଅଛୁ, ମାଗି ମାସ 349 ର ରିଚାର୍ଜ କରମି। ଓ, ରିଚାର୍ଜ ବୟ ତମେ? ହଁ, ଖାଲି ବୟଫ୍ରେଣ୍ଡ ହେବ କି ରିଚାର୍ଜ ବୟ ହେବ? ଏଇଟା ଆଜକାଲି ବୟଫ୍ରେଣ୍ଡ, ଆଜକାଲି ଆଜ୍ଞା ଲଭର ମାନେ ଏନ୍ତା ହଉଛେ କି ଯଦି ଗର୍ଲଫ୍ରେଣ୍ଡ ଡାକିଦେଲେ କି ନି, "ହଁ, ଶୁନ ନା, ଆସ ନା, ମୋର୍ ମା ଘରକୁ ଟିକେ ନେଇକି ଯିବାର ଅଛି।" ଚେ, ଚେ, "ଆସ ନା, ଆମର ଗେଷ୍ଟ ଟିକେ ଆନବାର ଅଛି।" ସେ, ସେ, ଏତେ ସ୍ପିଡ ହଉଛନ୍, ମତେ ତ ଗାଁ ଗାଁ ଲାଗ୍ସି, ମାନେ ଲଭର କମ, ଲେବର ବେଶୀ ହେଇଗଲେନ। ଆଜକାଲି ପିଲା ଟୁକେଲ ମାନଙ୍କର ଲଭ ଷ୍ଟୋରି ଗୁଟେ ଅଲଗା ନିଆରା ହେ। ଗୁଟେ ଗୁଟେ ଟୁକେଲ ମତେ ପଚରାସନ୍ କି ତମେ କେନ୍ତା ସବୁ ଟୁକେଲ ମାନକୁ ତୁମେ ଭଲ ପାଏସି ବୋଲି କହେସ ବୋଲସନ୍ ଯେ ମୁଇଁ କହେସି, ଆମର ସମ୍ବଲପୁରିଆ ଦିଲ ଗୁଟେ ପ୍ରାଇଭେଟ ବସ୍ ଆଏ ତ, ଯେତେ ଧରଲେ ବି ଆଉ ଚାର ଜଣ ଧରାବେ ଲେଖା ଲାଗୁଥିସି ବୋଲି। ଇ ମାନେ ଯେତେବେଲେ ଆମର ସାଙ୍ଗେ ପହଲା ପହଲା କାମ କଲେ, ହେତେବେଲେ ଏତ୍କି ଭୁସ୍କି ନାଇଁ ଥେଇବ। ବିଶ୍ୱାସ କର। ଇବା କେନ୍ତା ହେସି ରେ? ଆଗେ ବଢ଼ା। ତମର କଣ୍ଟିନ୍ୟୁ ରଖ। କଣ୍ଟିନ୍ୟୁ ରଖ, ଯାହା କହୁଛ। କିନ୍ଦୁରବା ବଲବୁ ଇନ। ବ୍ୟାଟେରୀ ଥି ଚଲୁଛୁ କାଁ? ନାଇଁ, ନାଇଁ, ଆଜକା ଆମର ପବନରେ ଚାଲୁଛୁ। ହେଥିର୍ ଲାଗି ସମ୍ବଲପୁରୀ ଗାନା ଗୁଟେ ମାର୍କେଟରେ ଏନ୍ତା ଚାଲସି, ଆଉ କୌଣସି ଗୀତ ଓଡ଼ିଶାରେ ଭଲ୍ ଚାଲୁ ନାଇଁ ଚାଲୁ, ସମ୍ବଲପୁରୀର ଜବରଦସ୍ତ ଚାଲସି। ହେଥିର୍ ଲାଗି ମୁଇଁ କହେମି, ଆରେ ଭାଇ, ଆମେ ତ ସମ୍ବଲପୁରୀ ନେ ଲୁଟା, डीजे में कहाँ दम था। ଆମେ ତ ସମ୍ବଲପୁରୀ ନେ ଲୁଟା, डीजे में कहाँ दम था, जब डीजे में दम था, କାଁ କରବୁ, जनरेटर में तेल कम था ବୋଇଲେ। ସରକାର ଆଜକାଲି ଘରେ ଘରେ ସ୍ୱଚ୍ଛ ଭାରତ ଅଭିଯାନ ଲାଗି ଗୁଟେ ଗୁଟେ ଲେଟ୍ରିନ୍ ବନେଇ ଦେଇଛନ୍, କିନ୍ତୁ ଯେନ୍ ସାଇଜର ବନେଇଛନ୍ କି ନି, ଢୁକି ଗଲୁ ବୋଇଲେ କିନ୍ଦରି ନାଇଁ ପାରୁ। ଏନ୍ତା ଗୋଡ଼ୁ ଧରବୁ, ପଚଡ଼ିଆ ଢୁକବୁ, ସାରବୁ, ଫେର୍ ପଚଡ଼ିଆ ବାହାରବୁ। ଯେନ୍ ମାନେ ତ ଯଦି ପହଲା ଦିନ ବେଶୀ ମସଲା ମସଲି ଖାଇ ଦେଇଥିସନ୍, କାତି କଲର ହେଇଯାଏସି। ଏନ୍ତା ଯାଉଥିବେ ଛିଚିଡ଼ି ଯାଏସି, କାଁ କରବି? ସେ ଜାଗାଟା ଏତ୍କି ନା। ତ ଆଉ ଗୁଟେ କଥା, ସରକାର ଦଉଛନ୍ ବୋଲି ସେଟାକେ କିଛି ଲୋକ ଅଛନ୍ ଯେ ଆମର ଗାଁ ଥି ଚାରଟା ଘରେ ଛେଲ୍ ବାନ୍ଧୁଛନ୍। ହଗରେ ମା, ଏଟା ଦିଆ ହେଇଛେ, ଘରେ ହଗମୁ କାଁ ବୋଲଛନ୍। ଆମେ ସମ୍ବଲପୁରିଆ ଲୋକ, ଘରେ ଖାଇମୁ ବାହାରେ ହଗମୁ ବୋଲଛନ୍। ମହା ମୁସ୍କିଲ ହେ, ବହୁତ ହସଲ ନା? ହଁ, ହଁ, ତମର କହବାର ସେ। लड़की हँसी तो फँसी। ନାଇଁ, ନାଇଁ, ମୁଁ ଫସାବାକେ ନାଇଁ ହସି ହେଲା। ନାଇଁ, ନାଇଁ, ମୁଇଁ କହୁଛେଁ, ଯେନ୍ ଟୁକେଲ ହସି ଦେଲେ ଫାଁସି ପଡୁଛେ ଆଜକାଲ, ଜାନିଛ ତ? ହଁ, ରାଇଟ୍, ରାଇଟ୍, ହଁ, ରାଇଟ୍। ନାଇଁ ହସ, ମୋର ଧୁତନା ଠିକ୍ ଅଛି। ଆବେ, ତମେ କାଣା ପ୍ୟାର କରି ମସଲା ଲଗା ହେନ, ହାଁ? ଏଇ, କାଣା ହଉଛେ ବେ? କାଣା ହଉଛେ ବେ? ତତେ ମୁଇଁ କହିଲି ଘର ଯା ବୋଲିକିରି, ତୁଇ କାଇଁ ତାର ସେ ଲଟର ପଟର କାଣା ହେଇ ବସଲୁ ନ? ଆରେ, ତମର ଘର ତ ଏଇଟା, ଘରେ ତ ଅଛେ। ଏଇ, ଭାଗ ତମେ। ଓ, ମତେ ଯିବାର ଥିଲା, ତୁଇ କାଇଁ ପଲଉଛୁ ତୋର ଘରୁ? ଆରେ, ମୁଇଁ କନଫ୍ୟୁଜ ହେଇଗଲି ୟାର, ତୋର କଥା ଶୁନିକିରି ମୋର ଦିମାଗ କାମ ନାଇଁ କଲା। ଆରେ ୟାର, ସରି କହ ମତେ। ସରି। ହଁ। ଯା, ପଳା, ଯା, ଯା। ବହୁତ ବହୁତ ଧନ୍ୟବାଦ। ଇ ଦାଦା ଲାଗି ଗୁଟେ ଜୋରସୋର ତାଲିଟେ ଦିଅ, ପ୍ଲିଜ। ମାନସ ଦାଦା ଦିନେ ସକାଲୁ ସକାଲୁ ଉଠଲା ଆର୍ ମୋର୍ ବହୁକେ କହୁଛେ, ଯଦି ଭାରତର ପ୍ରଧାନମନ୍ତ୍ରୀ ମୁଇଁ ହେତି ବେଲେ ଭାରତକେ ବଦଲେଇ ଦେତି ବଏଲା। ଯେ ମୋର୍ ବହୁ କହେଲେ, ଗାଡ଼ସୁଆ, କାଏଲ ରାତିନୁ ମଦ ପିଇକିରି ମୋର୍ ସାୟାକେ ଲୁଙ୍ଗି ବୋଲିକିରି ପିନ୍ଧିଛୁ, ଏଟା ପହେଲା ବଦଲା। ଓହୋ, ହେଥିର୍ ଲାଗି ତାଲି ଟିକେ ହେଇଯାଉ ବଏଲା ନା ବୋ? ହାଁ? ନାଇଁ ବୋ, ପହେଲା ତାଲି ମାରିକିରି ଇଜ୍ଜତ ନେବୁ ବୋଲେ ତତେ ବି ନେଲା ଲେଖେ ନାଇଁ ଲାଗି। ନାଇଁ, ନାଇଁ, ମୁଇଁ ମଦ ପିଇକି ସାୟାଟେ ପିନ୍ଧିଥିଲି ଯେ, କେହି ନାଇଁ ଦେଖି, ତୁଇ ଏକଲା ଦେଖିଛୁ। ଲେକିନ୍ ତୁଇ କାହିଁକି ମୋର୍ ଭିଡିଓ ଭାଇରାଲ କରୁଛୁ, ଇନ କହ। କାହିଁକି କରୁଛୁ ବୋ? ତ ତୁଇ ତ ଷ୍ଟାର ହେଇଗଲୁ ୟାର। ଫସିବୁ ତୁଇ। ହଁ। ହଉ ବୋ, ମାଫ କର ସିନା, ଭୁଲ ହେଇଗଲା, ଯା, ତତେ କ୍ଷମା କଲି। ହଁ, ମତେ କ୍ଷମା କଲି। ହଁ। ଏ ଆଜମା। ଠିକ୍ ଅଛି, ଚାଲ। ଇ ତାକେ ଗ୍ୟାରେଣ୍ଟି ନାଇଁ କିଛି, ବୁଝିଲୁ କି ନାଇଁ? ହଁ। ଆରେ, ତୁମର ବି ଗ୍ୟାରେଣ୍ଟି ନାଇଁ। ମୁଇଁ ତ ଚାଇନା କମ୍ପାନୀ ରାଗିନି, ଗ୍ୟାରେଣ୍ଟି ନାଇଁ। ହାତ ଏନ୍ତା ମାନେ କରୁଛେ। ହଁ। ହାତେ ମୋହନି ବି ଦେଖ, ଏନ୍ତା ଟିକେ ଲେଚେଇ ଦେବା କି ନାଇଁ? ତୁଇ ତାର ସାଙ୍ଗେ ପାର ହେଇଯିବୁ, ବୁଝିଲୁ କି ନାଇଁ? କେ ଚୁପ୍ ଦେଖ ତ। ମୋହନି ନାଇଁ ନା ୟାର, ମୋହନି ଥିତା ବେଲେ ମୁଇଁ ଭଲ ନାଇଁ ପାଇତି। ଏନ୍ତା ସିଙ୍ଗଲ ବୁଲୁଥିତି କାଁ? ନାଇଁ କାଁ?